ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ମସଲା ଶିମ୍ବ ଆଳୁ ଭଜାର ରେସିପି। ଆପଣମାନେ ବି ମୋର୍ ପ୍ରୋସେସରେ ଥରେ ମସଲା ଶିମ୍ବ ଆଳୁ ଭଜାର ରେସିପି ଟ୍ରାଏ କରୁନ୍, ବହୁତ ହି ବଢ଼ିଆ ଲାଗବା। ଗରମ ଗରମ ଭାତ ସାଙ୍ଗେ ମଜା ଆସିଯିବା। ଭିଡିଓକେ ଫୁଲ୍ ୱାଚ୍ କରୁନ୍। ରେସିପି ପସନ୍ଦ ହଉଛେ ତାହେଲେ ଲାଇକ୍, ସେୟାର, କମେଣ୍ଟ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍, ଡେରି ନାଇଁ କରିକି ଆମେ ମସଲା ଶିମ୍ବ ଆଳୁର ରେସିପି ଆରମ୍ଭ କର୍ମା। ତ ଚାଲୁନ୍, ଡେରି ନାଇଁ କରିକି ଇନେ ମୁଇଁ କାଁ କାଣା ନେଇଛେ ଆପଣମାନକେ ଦେଖେଇ ଦଉଛେ। ଇନେ ନେଇଯାଇଛେ ମୁଇଁ ଶିମ୍ବ ନେଇଯାଇଛେ, ତାର ସାଙ୍ଗେ ନେଇଯାଇଛେ ଆଳୁ ଦୁଇଟା ମିଡିୟମ ସାଇଜର, ଆଉ ଦୁଇଟା ଟମାଟୋ ନେଇଯାଇଛେ। ଶିମ୍ବ, ଆଳୁ, ଟମାଟୋକେ ମୁଇଁ ଭଲ୍ କରି ଧୁଇ ଦେଇଥିଲି। ଧୁଇ ସାରିଲା ପରେ ଇନେ ଆପଣମାନକେ ମୁଇଁ ଦେଖଉଛେ। ତ ଚାଲୁନ୍, ଡେରି ନାଇଁ କରିକି ଶିମ୍ବ, ଆଳୁ, ଟମାଟୋକେ ମୁଇଁ କାଟିକି ନେଇକି ଆସୁଛେ। ବହୁତ ଭଲ୍ ଭାବରେ ମୁଇଁ ଶିମ୍ବ, ଆଳୁ, ଟମାଟୋକେ କାଟିକି ନେଇକି ଆସିଛେ। ଆଉ ଇନେ ଦେଖେଇ ଦଉଛେ, ଶିମ୍ବକେ ବି ଏନ୍ତା କାଟି ଦେଇଛେ, ଦେଖି ପାରୁଥିବେ। ଆଉ ଏନ୍ତା ତାର୍ ସାଇଡରେ ଯେନ୍ ସୂତା ଯେନ୍ତା ଥିସି, ତାକେ ଆମେ ବାହାର କରିଦେମା। ଆଳୁକେ ମୁଇଁ ଏନ୍ତା ଲମ୍ବାରେ କାଟି ଦେଇଛେ ଆଉ ତାର୍ ଚୁପା ବାହାର କରି ଦେଇଛେ। ଆଉ ଇ ସାଇଜରେ ଆପଣମାନେ ବି କାଟିକି ନେବେ। ତାର୍ ସାଙ୍ଗେ ଇନେ ଟମାଟୋ କଟା ବି ରେଡି ହେଇଯାଇଛେ, ଦେଖି ପାରୁଥିବେ। ଟମାଟୋକେ ଏନ୍ତା ଛୋଟ ଛୋଟ ମୁଇଁ କାଟିକି ୟୁଜ୍ କରୁଛେ। ଏବେ ଆମେ ଯିମା ଗ୍ୟାସ୍ ସାଇଡକେ। ତ ଇନେ ଦେଖି ପାରୁଥିବେ, ମୁଇଁ ଗ୍ୟାସ୍ ସାଇଡକେ ପଲେଇ ଆସିଛେ ଆଉ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। କଢ଼େଇ ହାଲକାରେ ଗରମ ହେଇଯାଇଛେ। ତ ଚାଲୁନ୍, ଇନେ ମୁଇଁ ଆଡ୍ କରି ଦଉଛେ ରିଫାଇନ ତେଲ୍। 1 ବଡ଼ ଚାମଚ ମୁଇଁ ଇନେ ତେଲ୍ ଆଡ୍ କରି ଦଉଛେ। ତେଲ୍‌କେ ଆମେ ଭଲ୍ କରି ଗରମ ହେବାର୍ ଲାଗି ଛାଡ଼ମା। ତେଲ୍ ଗରମ ହେଇ ଆସଲା ପରେ ଆମେ ଇନେ ଶିମ୍ବ ଆଉ ଆଳୁକେ ଆଡ୍ କରିଦେମା। ତ ଇନେ ଦେଖି ପାରୁଥିବେ, ମୁଇଁ ଫ୍ଲେମ୍‌କେ ରଖିଦେଇଛେ ମିଡିୟମ ଫ୍ଲେମ୍‌ରେ। ଶିମ୍ବ ଆଳୁକେ ସବୁ ଆମେ ଆଡ୍ କରି ସାରିଲା ପରେ 2 ମିନିଟ୍ ପାଖାପାଖି ଆମେ ମିଡିୟମ ଫ୍ଲେମ୍‌ରେ ଭାଜି ହେବାର୍ ଲାଗି ଛାଡ଼ିଦେମା। ଆଉ ଏନ୍ତା ମଝି ମଝିରେ ଉଲ୍ଟା ପୁଲ୍ଟା କରି ଦଉଥିବେ, ଯେନ୍ତା କି ବହୁତ ଭଲ୍ ଭାବରେ ଭାଜି ହେଇଯିବା। ଆଉ ଇନେ ଦେଖି ପାରୁଥିବେ, 2 ମିନିଟ୍ ପାଖାପାଖି ହେଇଯାଇଛେ, ଶିମ୍ବ ଆଳୁ ଭଲ୍ ଭାବରେ ଭାଜି ହେଇଯାଇଛେ, ଆଉ ଶିମ୍ବର ତାର୍ କଞ୍ଚା ସ୍ମେଲ୍ ବି ଟିକେ ପଲେଇ ଯାଇଛେ। ଆପଣମାନେ ବି ଏତ୍କି ଭାଜିକି ୟୁଜ୍ କରବେ। ଶିମ୍ବ ଆଳୁ ଭଜା ରେଡି ହେଇଯାଇଛେ। ଏବେ ମୁଇଁ ଗୁଟେ ପ୍ଲେଟ୍‌କେ ଟ୍ରାନ୍ସଫର କରି ଦଉଛେ। ସବୁ ଶିମ୍ବ ଆଳୁକେ ଭାଜିକି ଇନେ ମୁଇଁ ପ୍ଲେଟ୍‌ରେ ଗୁଟେ ସାଇଡ୍ କରିକି ରଖି ଦଉଛେ। ତ ଚାଲୁନ୍, ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ଆଉ ଇନେ ମୁଇଁ ସେଇ ସେମ୍ କଢ଼େଇ ୟୁଜ୍ କରୁଛେ। ଶିମ୍ବ ଆଳୁକେ ଭାଜିକି ରଖିଥିଲୁ, ଆଉ ସେ ତେଲ୍ ଟିକେ ରହିଯାଇଛେ ଛୋଟ 1 ଚାମଚ। ତ ଚାଲୁନ୍, ଆଉ 1 ଚାମଚ ମୁଇଁ ଇନେ ଆଡ୍ କରି ଦଉଛେ ରିଫାଇନ ତେଲ୍। ତେଲ୍ ଆଡ୍ କରି ସାରିଲା ପରେ ଆମେ ତେଲ୍‌କେ ଟିକେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ହାଲକାରେ ଗରମ ହେଇ ସାରିଲା ପରେ ମୁଇଁ ଇ ପଏଣ୍ଟରେ ଆଡ୍ କରି ଦଉଛେ ଜିରା ହାଫ୍ ଚାମଚ। ଜିରା ଆଡ୍ କରି ସାରିଲା ପରେ ଗୁଟେ ଛୋଟ ଚାମଚରେ ହାଫ୍ ଚାମଚ ନେଇଯାଇଛେ ସୋରିଷ। ସୋରିଷ ଆଉ ଜିରାକେ ଆମେ ଭଲ୍ କରି ଫୁଟବାର୍ ଲାଗି ଛାଡ଼ିଦେମା। ସୋରିଷ ଆଉ ଜିରା ଫୁଟି ଆସଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ, ଅଦା ଆଉ ରସୁଣ କଞ୍ଚା ଲଙ୍କାକେ ମୁଇଁ ଛେଚିକି ୟୁଜ୍ କରୁଛେ। ଆପଣମାନେ ବି ଅଦା ଆଉ ରସୁଣ କଞ୍ଚା ଲଙ୍କାକେ ଟିକେ ଏନ୍ତା କୁଟିକି ୟୁଜ୍ କରବେ, ବହୁତ ହି ବଢ଼ିଆ ଲାଗବା। ତ ଚାଲୁନ୍, ଅଦା, କଞ୍ଚା ଲଙ୍କା ଆଉ ରସୁଣର ଛେଚାକେ ମୁଇଁ ଇନେ ଆଡ୍ କରି ଦଉଛେ। ଆଉ ଆମେ କିଛି ସେକେଣ୍ଡ ଭାଜି ଦେମା। କିଛି ସେକେଣ୍ଡ ଭାଜି ହେଇ ସାରିଲା ପରେ ଇ ପଏଣ୍ଟରେ ମୁଇଁ ଆଡ୍ କରି ଦଉଛେ ପିଆଜ ଆଉ କଞ୍ଚା ଲଙ୍କା। ଗୁଟେ ମିଡିୟମ ସାଇଜର ପିଆଜକେ ଏନ୍ତା ସ୍ଲାଇସ୍‌ରେ ମୁଇଁ କାଟିକି ୟୁଜ୍ କରୁଛେ, ତାର ସାଙ୍ଗେ ଦୁଇଟା କଞ୍ଚା ଲଙ୍କାକେ ଏନ୍ତା କାଟିକି ନେଇଯାଇଛେ। ତ ଚାଲୁନ୍, ପିଆଜକେ ଆମେ ହାଲକାରେ ସଫ୍ଟ ହେବାର୍ ତକ୍ ଭାଜି ଦେମା। ଆଉ ଇନେ ଦେଖେଇ ଦଉଛେ ମୁଇଁ ଆପଣମାନକେ, ପିଆଜ ସଫ୍ଟ ହେଇଯାଇଛେ, ଦେଖିପାରୁଥିବେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଟମାଟୋ କଟା ଆଡ୍ କରି ଦଉଛେ। ଟମାଟୋ ଆଡ୍ କରି ସାରିଲା ପରେ 1 ମିନିଟ୍ ପାଖାପାଖି ଆମେ ଲୋ ଟୁ ମିଡିୟମ ମଝିରେ ରଖିକି କୁକ୍ ହେବାର୍ ଲାଗି ଛାଡ଼ିଦେମା। ଆଉ ଇନେ 1 ମିନିଟ୍ ପାଖାପାଖି ହେଇଯାଇଛେ ଆଉ ଟମାଟୋ କୁକ୍ ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଆଡ୍ କରି ଦଉଛେ ଡ୍ରାଏ ମସଲା, ସବୁ ଆମେ ଆଡ୍ କରିଦେମା। ଡ୍ରାଏ ମସଲାରେ କାଁ କାଣା ନେଇଛେ ମୁଇଁ ଇନେ ଆପଣମାନକେ ଦେଖେଇ ଦଉଛେ। ସ୍ୱାଦ ଅନୁସାରେ ନୁନ୍ ନେଇଯାଇଛେ, ହଳଦୀ ପାଉଡର ହାଫ୍ ଚାମଚ, କଶ୍ମୀରୀ ରେଡ୍ ଚିଲି ପାଉଡର ନେଇଯାଇଛେ 1 ଛୋଟ ଚାମଚ, ତାର ସାଙ୍ଗେ ନେଇଯାଇଛେ ଜିରା ପାଉଡର ନେଇଯାଇଛେ 1 ଛୋଟ ଚାମଚ, ଧନିଆ ପାଉଡର 1 ଚାମଚ ଛୋଟ ଚାମଚରେ, ଆଉ ତାର ସାଙ୍ଗେ ମୁଇଁ ଇନେ ୟୁଜ୍ କରୁଛେ ଚିକେନ୍ ମସଲା ନେଇଯାଇଛେ 1 ଟି ସ୍ପୁନ୍ 1 ଛୋଟ ଚାମଚରେ। ଯଦି ଚିକେନ୍ ମସଲା ଆଭେଲେବଲ୍ ନାଇଁ ଥାଏ, ଯଦି ପସନ୍ଦ ନାଇଁ କରୁଛନ୍, ତାହେଲେ ଆପଣମାନେ ତରକାରୀ ମସଲା ନେଇପାରବେ 1 ଛୋଟ ଚାମଚ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଟିକେ ପାଏନ୍ ୟୁଜ୍ କରୁଛେଁ, ଯେନ୍ତା କି ଟମାଟୋ ମସଲା ସଙ୍ଗେ ବହୁତ ଭଲ୍ ଭାବରେ କୁକ୍ ହେଇଯିବା। ଇନେ 2ରୁ 3 ଚାମଚ ପାଖାପାଖି ପାଏନ୍ ଆଡ୍ କରି ଦଉଛେଁ। ପାଏନ୍ ଦେଇ ସାରିଲା ପରେ ଆମେ ସବୁ ମସଲା ଟମାଟୋ ସବୁ ମିଶେଇ ଦେମା ଭଲ୍ କରି ଆଉ କୁକ୍ ହେବାର୍ ଲାଗି ଛାଡ଼ିଦେମା 1 ମିନିଟ୍ ପାଖାପାଖି ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ। ଆଉ ଇନେ ଦେଖିପାରୁଥିବେ, ମସଲା ବି ଭଲ୍ କରି କୁକ୍ ହେଇଯାଇଛେ ଆଉ ଟମାଟୋ ହାଲକାରେ ସଫ୍ଟ ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଆଡ୍ କରି ଦଉଛେଁ ଭାଜିକି ଆମେ ରଖିଥିଲୁ ସେ ଶିମ୍ବ ଆଉ ଆଳୁକେ। ଶିମ୍ବ ଆଳୁ ସବୁ ମୁଇଁ ଇନେ ଆଡ୍ କରି ଦଉଛେଁ। ଶିମ୍ବ ଆଳୁ ଦେଇ ସାରଲା ପରେ ଆମେ ସବୁ ଜିନିଷ୍‌କେ ମସଲା ସାଙ୍ଗେ ବହୁତ ଭଲ ଭାବରେ ମିଶେଇ ଦେମା। ଆଉ ଇନେ ମସଲା ସାଙ୍ଗେ ସବୁ ଶିମ୍ବ ଆଳୁ ସବୁ ବଢ଼ିଆ ଭାବରେ ମିଶି ଯାଇଛେ। ତ ଚାଲୁନ୍, ଏବେ ମୁଇଁ ଇନେ ରଖି ଦଉଛେଁ, ଲୋ ଟୁ ମିଡିୟମ ମଝିରେ ରଖି ଦଉଛେଁ ଫ୍ଲେମ୍‌କେ, ଆଉ କଭର କରିକି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା 3 ମିନିଟ୍ ପାଖାପାଖି। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ ଭାବରେ ସବୁ ଜିନିଷ୍ ସଫ୍ଟ ହେଇଯାଇଛେ ଆଉ ଭଲ କରି କୁକ୍ ହେଇଯାଇଛେ। ଆଉ ଇନେ ମୁଇଁ ଆଲୁକେ ଖଣ୍ଡ କରିକି ଦେଖେଇ ଦଉଛେଁ, ଆଉ ଭଲ ଭାବରେ କୁକ୍ ହେଇଯାଇଛେ ଆଲୁ। ତ ଚାଲୁନ୍, ଆଉ ଥରେ ଆମେ ଭଲ କରି ମିଶେଇ ଦେମା। ଆଉ ଇନେ ବିଲକୁଲ ବି ପାଏନ୍ ୟୁଜ୍ ନାଇଁ କରବେ। ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ ଆପଣମାନେ କଭର କରିକି କୁକ୍ କରବେ ଆଉ ମଝି ମଝିରେ ଟିକେ ଏନ୍ତା ମିକ୍ସ କରି ଦଉଥିବେ। ତ ଚାଲୁନ୍, ଏବେ ମୁଇଁ ଇନେ ଧନିଆ ପତର ଆଡ଼୍ କରି ଦଉଛେଁ। ଧନିଆ ପତରକେ ୟୁଜ୍ କରବାର ଆଗରୁ ମୁଇଁ ଭଲ କରି ଧୁଇ ଦେଇଥିଲି। ଧୁଇ ସାରଲା ପରେ ମୁଇଁ ଇନେ ଆଡ଼୍ କରୁଛେଁ। ଆଉ ବହୁତ ହି ଭଲ ଭାବରେ କୁକ୍ ହେଇଯାଇଛେ ସବୁ ଜିନିଷ୍ ଆଉ ଚଟପଟା ମସଲା ଶିମ୍ବ ଆଳୁ ଭଜା ରେଡି ହେଇଯାଇଛେ। ଚାଲୁନ୍, ମୁଇଁ ଫ୍ଲେମ୍‌କେ ଅଫ୍ କରି ଦଉଛେଁ। ଆଉ ରେଡି ହେଇଯାଇଛେ ଗରମା ଗରମ ମସଲା ଶିମ୍ବ ଆଳୁ ଭଜାର ରେସିପି। ଆଶା କରୁଛେ ଏ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଯଦି ଆଜିର ରେସିପି ପସନ୍ଦ ହେଇଥିଲେ ଲାଇକ୍ ତ ଗୋଟେ ନିହାତି କରବେ, ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍, ମୁଇଁ ରହୁଛେଁ, ଆପଣମାନେ ଏନ୍ଜୟ କରୁନ୍। ଫିର୍ ଏନ୍ତା ଇଜି ନୂଆ ରେସିପି ନେଇକେ ଆପଣମାନଙ୍କ ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.